ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଇଟା ହଉଛେ ପୁଜୁତିଆର ଭିଡିଓ ଦେଖୁନ୍। ଆଉ ମୁଇଁ କିନି ଇଥର ବେଶୀ ସୁଟ୍ ନାଇଁ କରିପାରିନ, ତ ମୁଇଁ ବନ୍ଧକେ ଗାଧି ଗଲାଟା ସବୁ ବର୍ଷ ସେୟାର କରସି, ଇ ବର୍ଷ ନାଇଁ କରିପାରି। ଘରେ ଯେନ୍ ମୁଇଁ ପୂଜା କରୁଛେଁ ସେଟା, ପୂଜା ବୋଇଲେ ଦୁବ୍ ଯେନ୍ ଛିଉଁଛେଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଦେଖୁନ୍। ଆଉ ଭିଡିଓ କିନି ସବୁଆଡ଼ୁ ଯଦି କରବ ବୋଇଲେ ବହୁତ୍ ଲମ୍ବା ହେଇଯାଉଛେ, ତ ଆପଣମାନେ ଦେଖବାର୍ ଲାଗି ଆପଣମାନଙ୍କୁ ବୋରିଂ ଲାଗୁଛେ ବୋଧେ, ତ ମୋର୍ ଭିଡିଓ ଭ୍ୟୁ ନି ଯାଉଛେ, ସେଥିର୍ଲାଗି ବୋଲିକରି ମୁଇଁ ବେଶୀ ଭିଡିଓ ଏଡ୍ ନି କରବାର୍ ଇଥି। ଆଉ ଯେନ୍ ଦୁବ୍ ଦୁବା ଛିଆଁଲା ଭିଡିଓ ଇଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଆପଣମାନେ କେନ୍ତା କରି କରସନ୍, କମେଣ୍ଟ କରି କରି କହେବେ। ତ ମୁଇଁ ଇଟା ଏନ୍ତା କରି କରସି, ଦୁବ୍ ଦୁବା ଛିଆଁସି ଆଉ ଦୀପ ଜଲେଇ କରି କଲସି ଗୁଟେ ଫୁଲ୍ ଫୁଲା ଦେଇକରି ଥାପି ଦେଇଛେଁ। ଆଉ ସେନୁ ମୁଇଁ ଦୁବ୍ ଛିଆଁମି ଆମର୍ ବାବୁମାନଙ୍କୁ। ଆଉ ବହୁତଟେ ଖୁସ୍ ଥିସନ୍ ଆମର୍ ବାବୁମାନେ, ଦୁବ୍ ମୋର୍ ମା ଛିଆଁବା ବୋଲିକରି ପୁରା ଏତେ ଖୁସ୍ ଥିଲେ ଯେ ନି କହନ। ପୁରା ଆଉ ଏକ୍ସାଇଟେଡ୍ ପୁରା ଥିଲେ କି ମୋର୍ ମା ମତେ ଦୁବ୍ ଛିଆଁବା ବୋଲି। ସକାଲୁ ଗଧା ବୁଡ଼ା କରି କରି ରେଡି ହେଇଯାଇଥିଲେନ। ଆଉ ଇଟା କେତେ ପୁରା ଖୁସି ହଉଛେ ସାନ ବାବୁ। ଆଉ ଦେଖୁନ୍, ଆପଣମାନେ ଦେଖିପାରୁଥିବେ ତାର୍ ହସି ପୁରା ଦେଖିକରି ପୁରା ନି କହନ ଯେନ୍ତା ହଉଛେ ଯେ। ଆଉ ମୁଇଁ ତ ଏନ୍ତା କରସି ବୋଲେ ତ, ଆଉ ବାକି କିନି ମୁଇଁ ସବୁ 2 ବର୍ଷର ଭିଡିଓ ଆପଣମାନଙ୍କର ସାଙ୍ଗେ ଯେନ୍ ସେୟାର କରିଛେଁ, ତ ସବୁ ଯେନ୍ ବନ୍ଧେ ଆମେ ଜାଣା କରସୁଁ ସେଟା ବି ସେୟାର କରିଛେଁ, ଘରେ ଲିଆ ଲୁଇ ସବୁ କିଛି ମୁଇଁ ସେୟାର କରିଛେଁ। ଇଥର ଖାଲି ଦୁବ୍ର ବୋଇଲେ ସେୟାର କରୁଛେଁ, ଦୁବ୍ ଯେନ୍ ଉତରାଲାଟା ସେଟା ନ। ଆଉ ଦେଖିପାରୁଥିବେ ଆପଣମାନେ, ଏନ୍ତା କରି ଭିଡିଓ ଦେଖୁନ୍, ଲାଷ୍ଟ ଯାଏ ଦେଖିବେ, ଭଲ୍ ଲାଗଲେ ଲାଇକ୍ କରବେ, ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବେ, ନୂଆ ଅଛନ୍ ବୋଇଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ତ ଆହୁରି ଭଲ୍ ଭଲ୍ ଭିଡିଓମାନେ ଦେଖବାକେ ପାଇବେ। ଆଉ ଏବେ ବି ଭିଡିଓ ଦେମି ନ, ସବୁବେଲେ ଏନ୍ତା ଗୁଟେ ଗୁଟେ ଦଉଥିମି, ଆପଣମାନଙ୍କର ସାଙ୍ଗେ ସେୟାର କରୁଥିମି। ଆଉ ବାକି କିନି ଭ୍ୟୁ ଟିକେ ନି ଆସବାର୍ ଯେ ଟିକେ ଇଟା ଲାଗ୍ସି ଭିଡିଓଟା ଦେବାର୍ ଲାଗି। ଆଉ ଭଲ୍ ଲାଗ୍ସି ବି, ଯେତେ ବି ଦେଖୁଛନ୍ ଖୁସ୍ ଲାଗ୍ସି କି ମୋର୍ ଭିଡିଓ ଏତେ ଲୁକ୍ ଦେଖୁଛନ୍ ବୋଲିକରି। ତ ସେଥିର୍ଲାଗି ବୋଲି ମୁଇଁ ଭିଡିଓ ବନାବାର୍ଟା ନାଇଁ ଛାଡ଼ବାର୍ ବି। ଆଉ ଭ୍ୟୁ ଆସୁ କି ନାଇଁ ଆସୁ, ହେନ୍ତା ବନାମି ବୋଲି ଭାବସିଁ। ଆଉ ଏନ୍ତା ବନଉଥିମି, ଯେନ୍ତା ମୁଇଁ କରୁଛେଁ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରୁଥିମି। ଆଗକେ ଆଗକେ ଏନ୍ତା ଦେଖିପାରବେ ମୋର୍ ନୂଆ ନୂଆ ଭିଡିଓମାନେ ଯେନ୍ଟା ମୁଇଁ କରମି। ତ ଭିଡିଓ ବିଲକୁଲ ବି ସ୍କିପ୍ ନି କରବେ, ଲାଷ୍ଟ ଯାକ ଦେଖିବେ। ଆଉ ଭଲ୍ ଲାଗଲେ କମେଣ୍ଟ କରି କହେବେ କି ମୋର୍ ଭିଡିଓ କେନ୍ତା ଅଛେ ଯେ, ଆଉ ଆପଣମାନେ କେନ୍ତା କରସନ୍ ଯେ କହେବେ। ତ ମୁଇଁ ଏନ୍ତା କରୁଛେଁ ଦେଖୁନ୍, ଜୁନ୍ତିଆ ମାନେ ବାନ୍ଧି ବୁନ୍ଧା କରି ତେହେରୁ ଫେର୍ ଜାଣା କରବାର୍ କଥା କର୍ମା। ଆଉ ବାକି କିନି ମୁଇଁ ସେନ୍ ପୂଜା ପାଠ୍ ସବୁ ଭିଡିଓ ସେୟାର କରସି, ବହୁତ୍ ଭଲ୍ ଲାଗ୍ସି ବୋଲେ ତ। ଏଥର ବାକି କରି ନି ପାରିନ ସେଟା, ତ ଭଲ୍ ବି ନି ଲାଗବାର୍। ଆଉ ନାଇଁ ଯାଇନ ବନ୍ଧକେ, ତ ସେଥିର୍ଲାଗି ନାଇଁ କରିନ ଏଥର ଭିଡିଓମାନେ। ଆଉ ଆମର୍ ନିନି ଦେଖ, ଜୁନ୍ତିଆ ବାନ୍ଧି ହେବାର୍ ଲାଗି କେନ୍ତା ହଉଛେ ଯେ, ମୋର୍ ଦାଦା ମାନକେ ବାନ୍ଧି ଦେଲ ଆଉ ମତେ ନି ବାନ୍ଧଲ ବୋଲିକରି ସିଏ ବି ଇଟା ବାନ୍ଧି ହେବାର୍ ଲାଗି ହାତ୍କେ ଦେଇ ଦଉଛେ। ଏଇଟା ମୁଇଁ ପ୍ରସାଦ ମାନେ ଦେଇ ଦଉଛେଁ ବାବୁ ମାନକୁ, ଖାଇବେ ଯେନ୍ ଭୋଗ ଲଗାଲାଟା ସେଟା। ଆଉ ଦେଖ ବାବୁମାନେ କେନ୍ତା ମୁଡ଼ିଆ ମାରୁଛନ୍ ଯେ। ଠିକ୍ ଅଛେ, ଫେର୍ ନେକ୍ସଟ ଭିଡିଓରେ ଦେଖା ହେମା, ରହୁଛେଁ। ବାଏ ବାଏ, ଜୁହାର।